ସେ ସାମନେ ପୁରା ଉଡ଼ି ଯାଉଛେ, ପୁରା ଏକ ନମ୍ବର ଲାଗୁଛେ। ତ ହେ ଗାଇସ୍, ଜୁହାର, ଜୟ ମା ସମଲେଇ, most welcome to my new vlog. ଆଉ ଗୋଟେ ଭ୍ଲଗ୍ ଥି ଆପଣମାନକେ ସ୍ୱାଗତ। ତ ଆପଣମାନେ କେନ୍ତା ଅଛନ୍? I Hope କି ଆପଣମାନେ ବହୁତ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେ। ଆଉ ଇଟା ଆମେ ଆସିଛୁଁ ଆଜି, କେନ୍ତି ହୋ, କେନ୍ତି ଅଛେ କହ? ଆଉ ଇଟା ଆମେ ଆସିଛୁଁ ମାକରଚୁଆଁ, ଆକ୍ଚୁଆଲି ଭୋଜି କରବାର୍ ଲାଗି। ତ ଛୋଟିଆ ଗୋଟେ ପାର୍ଟି ଦିଆ ହଉଛେ ମୋର୍ ତରଫରୁ, ଯେନ୍ଟା କି ଡ୍ରୋନ୍ ଆନବା ଖୁସିରେ। ଆଉ ଇଟା ଆମେ ଅଛୁଁ ନିନୁ ଦାକର ବଗିଚା, ଯେନ୍ଟା କି ବହୁତ ସାରା ଗଛ୍ ମାନେ ଅଛେ, ଭଲ୍ ଭଲ୍ ଗଛ୍ ମାନେ, ଆମ୍ ଗଛ୍, ଜାମ୍ ଗଛ୍, ସବୁ ଗଛ୍ ପାଇବ, ଆଉ ବହୁତ ସୁନ୍ଦର ଅଛେ ଇନ। ଇନ ଅଧିକାଂଶ ଲୋକ୍ ଭୋଜି କରସନ୍। ଇଟା ଆକ୍ଚୁଆଲି ପିକନିକ୍ ସ୍ପଟ୍ ଟା ଗୋଟେ। ଆଉ ଜଙ୍ଗଲ ତରାକେ ଲାଗିକରି ଅଛେ ବଗିଚା, ବହୁତ ସୁନ୍ଦର ଅଛେ। ଆଉ ଇମାନଙ୍କର ଛୋଟିଆ ଛୋଟିଆ ଇଟା ଗୋଟେ ଅଛି, କୁଆଁ ଗୋଟେ ବଢ଼ିଆ, ବହୁତ ସୁନ୍ଦର କୁଆଁ ଗୋଟେ ଅଛି। ଆର୍ ମୋର୍ ସାଙ୍ଗେ ଓମ୍ ଦା ଅଛନ୍, ଓମ୍ ଦା ଟିକେ ହାଇ କରିଦିଅ। ଆମର ଓମ୍ ଦା, ଜାନେ ମାନେ ଖେଲାଡ଼ି, କମେଡିଆନ। ଆଉ ଦେଖ ଏ କୁଆଁ, ତ ଆଉ ବହୁତ ସାରା ଗଛ୍ ମାନେ ଅଛି, ଆଡ଼କେ ଚାଲିଛେ ଆମର ଚିକେନ ବନାବାଟା। ଆକ୍ଚୁଆଲି ଖାଲି ଚିକେନ ନା, କିଛି ନାଇଁ, ଖାଲି ଚିକେନ ଭୋଜି ଚାଲିଛେ। ଆଉ ଚିକେନ ବନଉଛନ୍ ଆମର ନିନୁ ଦା। ତ ଚାଲ ମୁଇଁ ଦେଖୁଛେଁ କେନ୍ତା କେନ୍ତା ବନଉଛନ୍ ଯେ। ଆପଣମାନକେ କେନ୍ତା କେନ୍ତା ଚିକେନ ବନଉଛନ୍ ଯେ ଆମର ନିନୁ ଦା ଆରୁ ଆମର କେଶବ ଭାଇଟା ମାନେ। ତ ଚାଲ, ଆର୍ ବହୁତ ସାରା ଲୋକ ଆସିଛନ୍, ବୋଇଲେ 10-15 ଲୋକ ଆସିଛୁ ଆମର ସାଙ୍ଗମାନେ, ଆଉ ବହୁତ ଏନ୍ଜୟ କର୍ମା। ଇନ ବହୁତ ଲୋକ ଭୋଜି କରସନ୍। ଆମର ଚିକେନ, ନିନୁ ଦା ମେନ୍ ମିସ୍ତ୍ରୀ ଆର୍ ଜିତେନ। କେତେ ଦୂର ଗଲା କହୁଛୁ? ଚାଲିଛି। ଚାଲିଛି। ଆରା ମିସ୍ତ୍ରୀ ହେ। ତ ଚିକେନ ବନଉଛେ। ଭାତ ବନିଗଲା। ଆଉ ଆକ୍ଚୁଆଲି ଖାଲି ଚିକେନ ଆଉ ଭାତ ଏକା ବନଉଛେ, ଆର୍ କିଛି ନାଇଁ। ତ ଦେଖନ୍, ଆମର ବିକାଶ ଭାଇ, ଆମର ପ୍ରସନ୍ନ ଦା, ଆମର ସୌମ୍ୟ, ମଣ୍ଟୁ, ସବୁ ଆସୁଛୁ ଏଟା। 10ରୁ 12 ଲୋକ ତକ୍। ଆଉ ଏମାନେ ଫଟୋ ଫଟା ଘିଚି ହେବା ଲାଗି ଏଟା। ଆଉ ଟିକେ ପରେ ଡ୍ରୋନ୍ ବି ଉଡ଼ାମୁ ଆମେ, ଯେନ୍ଟା କି ଡ୍ରୋନ୍‌ର ପାର୍ଟି ହଉଛେ, ଡ୍ରୋନ୍ ଉଡ଼ାମୁ ଏକା। ତ ଦେଖନ୍, ପୁରା ବହୁତ ସୁନ୍ଦର ଏନ ଅଛେ ପୁରା ବଗିଚା। ଆଉ ଜଙ୍ଗଲ ତରାକେ ଏକା ଲାଗିକରି ଅଛେ ବଗିଚା। ଆଉ ମୋର୍ ସାଙ୍ଗେ ତୀର୍ଥ ଭଞ୍ଜା, ଭଞ୍ଜା ହାଇ କରିଦେ। ହାଇ, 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 ହାଇ। ଆଉ ଏଇଟା ଆମର ଭଞ୍ଜା ବି ଆସିଛନ୍ ଭୋଜିନେ। ଆଉ ଆକ୍ଚୁଆଲି ଏଇଟା ଗୋଟେ ଛୋଟିଆ ମୋର୍ ତରଫରୁ ଭୋଜି ଗୋଟେ, ଯେନ୍ଟା କି ଡ୍ରୋନ୍ ଆନବାର ଖୁସିରେ। ଆଉ ବହୁତ ଭଲ୍ ଲାଗୁଛେ, ବହୁତ ଖୁସି ଲାଗୁଛେ। ଛୋଟିଆ ଭୋଜି ଗୋଟେ ହଉଛେ। ଆଉ ଦେଖ, ପୁରା ଏକ ନମ୍ବର ଗଛ୍ ମାନେ ଅଛେ, ଆଉ ବହୁତ ସୁନ୍ଦର ସୁନ୍ଦର, ପୁରା ବହୁତ ସୁନ୍ଦର ବଗିଚା ଗୋଟେ, ଯେନ୍ଟା କି ଜାମ୍, ଆମ୍, ଡାଲିମ୍, ଆଉ ନଡ଼ିଆ ଗଛ୍, ଆଉ ଏଟା ମୌସମ୍ବି କି ଗଛ୍, ଏଟା କାଁ ଗଛ୍ ଭଞ୍ଜା? ହେଁ, ଫଲିଛେ? ତ ଚାଲ, ସନ୍ତରା ଗୋଟେ ଅଛେ, ଫଲିଛେ, ବଡ଼ଟା ଗୋଟେ ଅଛି। ମୁଁ କେନ ହୋ? ହେଁ? ଏ ହୋ, ଭାଇ, ସନ୍ତରା ଗୋଟେ ପାଚିଛେ। ଆଉ ଏଇଟା ଆମେ ଏବେ ଖାଇବାର୍ ଲାଗି ରେଡି, ବସା ବସି କରୁଛୁ। ଆଉ ଏଇଟା ଖୋଲି ପାରୁନୁ ନା। ये मेरा ढालू जगह में है, गिरने का चांस है। ତମରଟା, ତମରଟା ଗୁଟେ। ଭାତ ବୋଲୁଛତ୍। ଆଉ ଚିକେନ ବି ସେମାନେ ବନାଇଲେ, ପୁରା ମିସ୍ତ୍ରୀ, ମେନ୍ ମିସ୍ତ୍ରୀ। ହେଲେ ଭାତ ବନାବାର ମିସ୍ତ୍ରୀ, ଶାଗ ବନାବାର ମିସ୍ତ୍ରୀ ହଉ। ଆଉ ଯେନ୍ ମାନେ କଣ୍ଟାକ୍ଟ କରିପାରନ୍ ସେମାନକେ, ଭାତ ସାରା ବିହା କରି ଜାନଛନ୍ ସେମାନେ। ନମ୍ବର 91762021। ନମ୍ବର ନାଇଁ ପାସ୍ ରବାର ନା କେ। କେନ୍ତା ଲାଗୁଛେ? ନମ୍ବର ଟିକେ କହିଦିଅ। ପୁରା ବଢ଼ିଆ ଲାଗୁଛେ। ପୁରା ବଢ଼ିଆ ଲାଗୁଛେ। ନମ୍ବର ଟିକେ କହିଦିଅ। ନିନ୍ଦା ନମ୍ବର ଟିକେ କହିଦିଅ। ସରି। କେନ୍ତା ଲାଗୁଛେ ମାଂସ କହ ସବୁ ଲୋକ? ପୁରା ଏକ ନମ୍ବର। ନିନ୍ଦା। ତୁ ତ ନାଇଁ ଖାଉଥିଲୁ, କେନ୍ତା ଜାନବ? ତୋକେ କହ, କେନ୍ତା ଲାଗୁଛେ କହ? ପୁରା ଏକ ନମ୍ବର। ଆମର ପାର୍ଟିର ବନାଲାଟା କେନ୍ତା ଲାଗବା? ଆମର ଗାଁରେ ଏମିତି ଫାର୍ଷ୍ଟ କ୍ଲାସ୍। ଏକ ନମ୍ବର ମିସ୍ତ୍ରୀ ଲାଗୁଛେ ନାଇଁ? କେଁ ମିସ୍ତ୍ରୀ? ରାଜ ମିସ୍ତ୍ରୀ କି? ପୁରା ସବୁ ତୀର ମିସ୍ତ୍ରୀ। ଚିକେନ, ମଟନ, ପନିର ଫନିର ସବୁ। ବିକାଶ ଦା। ଏକ ନମ୍ବର। କେନ୍ତା ଲାଗୁଛେ କହ? ଭଲ ଲାଗୁଛେ, ଏକ ନମ୍ବର। ଖାଲି ନମ୍ବର ଟିକେ। ଓମ୍ ଦା, ଓମ୍ ଦା ଟିକେ ଶୁଣା ଅଛି, ଓମ୍ ଦା ଟିକେ କହ। ଦି ପଦ ନିମ୍ ଦା ଟିକେ କହ। ଭଲଟା ବନେଇଛେ ନା ଭାଇ, ଏକ ନମ୍ବର ଲାଗୁଛେ। ଆର୍ କେନ୍ତା ଭଲଟା ବେଲ? ପୁରା ଭଲ ଲାଗୁଛେ ବଲ। ଏକ ନମ୍ବର ଲାଗୁଛେ ହୋ। ଆବାଜ ଟିକେ ଆଗକେ ବଢୋ। ଏ ପାନ୍ ପାନ୍। ଆର୍ କେଶବର ମୁହଁ ଟିକେ ଶୁନମୁ, କେଶବ। ତମେ ଗୁଟେ ବି ମିସ୍ତ୍ରୀ ହେ, ତମେ ବି। ଏକ ନମ୍ବର ଲାଗୁଛେ। କହବା ଲାଗି ଶବ୍ଦ ନାଇଁ ନା। ବେଲେ ହେତ୍କି। ତାପଛେ ଏବେ ନିନୁ ଦା ଖାଇ ସାରଲା ପରେ ତାଙ୍କର ମୁହଁ ଟିକେ ଶୁନମୁ, କେନ୍ତା ଲାଗ୍ବା ଯେ ଶୁନଲେ ସେମାନେ କହବେ। ମୋର୍ ତ ମକେ ଭଲ୍ ଲାଗେ। ଭଲ୍ ଲାଗ୍ବା ନା ବୋଲୁଛନ୍। ତ ଆକ୍ଚୁଆଲି ଖାଲି ଚିକେନ୍ ଏକା କରାହେଇଥିଲା ନା, ଦାଏଲ୍ ନାଇଁ କରିଥି। ତ ଚାଲ ଏବେ ଖାଇମା, ତାପଛେ ଡ୍ରୋନ୍ ଉଡ଼ାମା ବେଲେ, ଆକ୍ଚୁଆଲି ଡ୍ରୋନ୍‌ର ଅନବକ୍ସିଂ ଭିଡ଼ିଓ ନାଇଁ ଆସି, ତ ଉଡ଼ାଲା ଭିଡ଼ିଓ ଏକା ଆସବା। ଏ ଭାଇ, ଚୋର ବୁଲ। ତ ଚାଲ। ଭାତ ଖାଇ ସାରଲା ପରେ ଏଟା ଯେନ୍ ଖୁଲି ଗଲା, ଆମେ ସବୁ ପକାନୁ, ଏଟା ସବୁ ବୋଇଲେ ଆଙ୍କୁଛୁ। ଆଉ ଏଟା ଆମର ଜିତେନ ବାବା ଜଲଉଛତ୍, ଏନା ଧୁଉଛନ୍ ଏଟା। ଆମର ବିକାଶ ଭାଇ। ଗଞ୍ଜ କେନ୍ ଧୁବା ହୋ ବିକାଶ? ଓ, କେ ଅଛ? ଓ, ଫୁଲେଇଛ? ହଁ, ତ ଆମର ଆକ୍ଚୁଆଲି ଆମର ଓମ୍ ଦା ଏଟା କ୍ୟାଶ କରି ଗନ୍ଧ ଧୁଇବେ। ତୁଇ ବିଲେଟ୍ ଧୋ। ତ ଧୁଇ ସାରଲା ପରେ ଡ୍ରୋନ୍ ଉଡ଼ାମୁ। ଆର୍ ଫଟୋ ଫଟୋ କେତେଟା ନେମୁ ଆର୍ ତାରପଛେ ଘର୍ ଯିମୁ। ଛୋଟିଆ ବ୍ଲଗ, ମିନି ବ୍ଲଗ। ଡ୍ରୋନ୍ ଉଡ଼ାବା ମଜା ଦେଖବ। ହଁ। ମାନେ ଗଲି। ହଁ, ମଜା ଦେଖମୁ ବେଲେ। 5-6 ମିନିଟ୍ ଗଲି। ନେ ଭିତରେ ଭିତରେ ନା କା? ଇଥନ୍ ଡ୍ରୋନ୍ ଉଡ଼ାମୁ ଆଉ ଆକ୍ଚୁଆଲି ଅନବକ୍ସିଂ ଭିଡ଼ିଓ ନାଇଁ ବନେଇ ଆମେ, ଆକ୍ଚୁଆଲି ଟିକେ ଫ୍ରି ଟାଇମ୍ ନାଇଁ ମିଲଲା ଆମକେ। ହରବରରେ ଟିକେ ଧରି ଆନନୁ, ଯେନ୍ଟା ଆମର ଫାଇନାଲ୍ ମ୍ୟାଚ୍ ଥିଲା କ୍ରିକେଟ୍ ମ୍ୟାଚ୍, ସେନ ଉଡ଼ାବା ଲାଗି। ତ ଅନବକ୍ସିଂ ନାଇଁ ବନେଇ, ତ ଆଜି ଉଡ଼ାବାଟା ଦେଖାବି ଆପଣମାନକେ। ତ ଦେଖ, ये मेरा ड्रोन। अरे, इसका रिमोट। ତ ଚାଲ ଉଡ଼ାମୁ। କ୍ୟାମେରା। ଏଟା, ଏଟା। ଭିଡ଼ିଓ ବନେଇ କ୍ୟାମେରା। ଏଠି ବନଉନା, ଏଟା ବନେଇ। ପୁରା ମସ୍ତ ଲାଗଲା। ଆଉ ଆମର ନିନୁ ଦା ଏଟା ଉଡ଼ଉଥିଲେ ଡ୍ରୋନ୍। ଭଲ ହେଲା, ଫାର୍ଷ୍ଟ ଟାଇମ୍ ମୋର ବି ଏଟା। ହଁ, ହଁ। ତ ଆଜି ଭୋଜି କେନ୍ତା ଲାଗଲା କହ ଟିକେ? ଆଜି ଭୋଜି ପୁରା ଭଲ ଲାଗଲା ରେ, ସବୁ ସାଥ୍ ନେ ଥିନୁ, ଭୋଜି ଭାତି କନୁ, ଭଲ ଲାଗଲା ସବୁ। ଆରୁ ଜିତେନ ବାବା, ତମେ ଟିକେ କହ, ଦି ପଦ କହ ନା, ଖୁବ୍ ନି। କେନ୍ତା ଲାଗଲା ଭୋଜି? ପୁରା ଏକ ନମ୍ବର। ଆର୍ ମୋର୍ ଡ୍ରୋନ୍ କେନ୍ତା ଲାଗଲା କହ? ଡ୍ରୋନ୍ ତ ପୁରା ଆମର ଆଁଖି ସାମନେ ପୁରା ଉଡ଼ି ଯାଉଛେ, ପୁରା ଏକ ନମ୍ବର ଲାଗଲା। ତ ବହୁତ ଭଲ ଲାଗଲା। ଆର୍ ତିର୍ସା ଟିକେ ଆର୍ ହୋ କେନ୍ତା? ଯେନ୍ତା ଡ୍ରୋନ୍ ଉଡ଼ୁଛେ ଯେ ମାମୁଁ, ନାଇଁ ଦିଶବାର୍ ନା। କିଛି ନାଇଁ ଦିଶବାର୍ ନା କେ? ତ ବହୁତ ମଜା ଲାଗଲା। ଆଜି ଗୁଟେ ଆକ୍ଚୁଆଲି ଏଟା ଛୋଟିଆ ଭୋଜି ଗୁଟେ ଥିଲା, ଏନ୍ତା କି ଆମର ଡ୍ରୋନ୍ ଆନବାର ଖୁସି ନେ ଭୋଜି ଦେଇଥିନୁ। ଆରୁ ଆମର କେଶବ ଭାଇ ଏନ ଏଟା ବସିକରି ସନ୍ତରା ଚୋରଛେ, ନିନୁ ଦା ସନ୍ତରା। ତ ଆକ୍ଚୁଆଲି ବହୁତ ଟାଇମ୍ ବି ହେଇଗଲା ନା, ଆଉ ଆମେ ଘର୍ ଯିବା ଲାଗି ବାହାରମୁ ନା, ଆଉ ଡ୍ରୋନ୍ ବି ରଖମୁ ନା। ଛୋଟିଆ ଲାଗି ମୁଇଁ ଏଟା ଖୋଲୁଛେଁ। ଛୋଟିଆ ବ୍ଲଗ୍ ଗୁଟେ ଥିଲା ଏଟା, ଯେନ୍ଟା କି ଡ୍ରୋନ୍‌ର ଭୋଜି ଆମ ଲାଗି। ଆଉ ଯିମା ଘର୍, ଆଉ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବ। ତମେ କେନ୍ତା ଲାଗଲା ଭୋଜି କହ? ଭୋଜି ଏକ ନମ୍ବର ଲାଗଲା। ସୌମ୍ୟ, ତୋକେ? ଏକ ନମ୍ବର। ଶିକାର କେନ୍ତା ଲାଗଲା, ଶିକାର? ଶିକାର ତ ବନିଥିଲା, ଚିକେନ, ଚିକେନ। ଖାଇବା ଲୋକ ନାଇଁ ହେଲେ, କମ ହେଇଗଲେ। ଜାଦା ହେଇଗଲେ, ଚିକେନ ଜାଦା ହେଇଗଲା ନାଇଁ କି? ତ ତ ବହୁତ ଭଲ୍ ଲାଗଲା ଆଜିର ଭୋଜି। ଆଉ ଇଟା ଜଷ୍ଟ ଛୋଟିଆ ଭୋଜି ଗୋଟେ ଥିଲା, ଯେନ୍ଟା କି ଆମର ଡ୍ରୋନ୍ ଆନବା ଖୁସିରେ ଭୋଜି ଦେଇଥିଲୁ। ଆଉ ଏବେ ଜଷ୍ଟ ଆମର ଡ୍ରୋନ୍ ପ୍ୟାକଅପ୍ କରୁଛୁ। ମୁଇଁ ଯେନ୍ଟା କି ଇଛନ୍ ମୁଇଁ ସବୁ ସେଟ୍ କରି କରି ରଖବାକେ ଚାହୁଁଛେ। ତ ଚାଲ, ଏବେ ଆମେ ଘର୍ ଯିମୁ ନା। ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ଜଣାବ, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ। ଆଉ ଯଦି ବି ଆମର ଆଖ ପାଖର ଲୋକମାନେ ହେଲେ ମ୍ୟାରେଜ୍ ସୁଟ୍ କରବାର୍ ଲାଗି ଚାହୁଁଛ ବେଲେ ପ୍ଲିଜ୍ କଣ୍ଟାକ୍ଟ ନମ୍ବର ମୁଇଁ ଦେଇଦେବି, କଣ୍ଟାକ୍ଟ କରି ପାରବେ। ତ ଆଜି ଲାଗି ଏତ୍କି, ଧନ୍ୟବାଦ। ଆଉ ଗୋଟେ ବ୍ଲଗ୍ରେ ଭେଟମା।